ହରି ଓମ୍, ଜୁହାର। ଆଜ୍ଞାମାନେ, ଆମେ ଆଜକାଲ୍ ଯେନ୍ ପେଟ୍‌ର ବହୁତ ଗୁଡ଼ାଏ ବେମାର୍ ଦେଖବାର୍‌କେ ପାଉଛୁଁ, ସେ ତାର୍ ଗୁଡ଼ାଏ କାରଣ ଅଛେ। କାରଣ ଯାହା ବି ହଉ ଛାଡ଼ୁନ୍, କେନ୍ତା କରି ଆମେ ସେ ବେମାର୍‌କେ ଛଡ଼ାମା, ସେଥିର୍ ଲାଗି ଗୁଟେ ଉଯୁକ୍‌ଟେ ଆମେ ବତାବାର୍ ଲାଗି ଯାଉଛୁଁ। ସେ ଉଯୁକ୍‌ଟା ହେଲା ଯୋଗ। ଆମର୍ ଯୋଗରେ ଯେନ୍ ଆସନମାନେ ଅଛେ, ବିଭିନ୍ନ ପ୍ରକାର ଆସନ, କେନ୍ତା କରି ସେଟା ବ୍ୟାୟାମ ତ କୁହାନି ଯାଇପାରେ, ଆସନ ଏ ସେଟା। ସେ ଆସନମାନେ କଲେ କେନ୍ତା କରି ପେଟ୍ ସଫା ହେବା ଆମର, ଆର୍ ପେଟ୍‌ର ସବୁ ବେମାର୍ ଠିକ୍ ହେଇପାରବା, ସେଥିର୍ ଲାଗି ଗୁଟେ ସହଜ ଉଯୁକ୍‌ଟେ ଆମେ ବତାବାର୍ ଲାଗି ଯାଉଛୁଁ। ସେଟା ହେଲା, ପହେଲା ଆପଣ କାଁ କରବେ, ସକାଲୁ ଉଠୁନ୍ ସାର୍, ଖାଲି ପେଟେ ଉଷୁମ୍ ପାଏନ୍, ଉଖୁମ୍ ଉଖୁମ୍ ତତୁଥିବା ପାଏନ୍ ପିଇବେ 4 ଗ୍ଲାସ୍। 4 ଗ୍ଲାସ୍ ପିଇ ପାରଲେ ଭଲ୍ ଏ। ଯଦି 4 ଗ୍ଲାସ୍ ନି ହେଇପାରଲା ବେଲେ ପହେଲାରୁ 2 ଗ୍ଲାସ୍‌ରୁ ଆରମ୍ଭ କରବେ। 2 ଗ୍ଲାସ୍ ହେଲା ପରେ ସପ୍ତେ ଗଲା ପରେ ଫେର୍ 2 ଗ୍ଲାସ୍ ବଢ଼ାବେ କିମ୍ବା ଗ୍ଲାସେ ବଢ଼ାବେ। ହେନ୍ତା ପାଏନ୍ ପିଇକରି ଯେନ୍ ତିନିଟା ଆସନ କରବେ। ତିନିଟା ଆସନ ହେଲା ତାଡ଼ାସନ, ତିର୍ଯକ୍ ତାଡ଼ାସନ ଆର୍ କଟି ଚକ୍ରାସନ। ଇ ତିନି ଆସନକେ କଲା ପରେ ପାଏନ୍ ପିଇକରି ଝାଡ଼ା ଯିବା। ବାକି ଗୁଟେ ଗୁଟେ ଆସନକେ ଆମେ ପାଞ୍ଚ ପାଞ୍ଚ ଥର କର୍ମା। 4 ଗ୍ଲାସ୍ ପାଏନ୍ ପିଇକରି ତାଡ଼ାସନକେ ପାଞ୍ଚ ଥର, ତିର୍ଯକ୍ ତାଡ଼ାସନକେ ପାଞ୍ଚ ଥର ଆର୍ କଟି ଚକ୍ରାସନକେ ବି ପାଞ୍ଚ ଥର କଲେ ସେଟା ଝାଡ଼ା ଯିବା। ଯଦି ଝାଡ଼ା ନି ଗଲା ବେଲେ ଫେର୍ ତିନି ତିନି ଥର କରିଦେଲେ ଆସନମାନଙ୍କୁ ଝାଡ଼ା ନିଶ୍ଚୟ ଯିବା। ଯଦି ପେଟ୍‌ର ବହୁତ ବଡ଼ ସମସ୍ୟା ଅଛେ ବେଲେ ଦିନାଦୁ ଲାଗ୍‌ବା ପେଟ୍ ସଫା ହେବାର୍ ଲାଗି। ବାକି ସବୁଦିନ ଆମେ କରୁଥିମା, ଦିନା ତିନେ ଚାରେ ପରେ ଆପଣ ଜାନିପାରବେ ଯେ ପେଟ୍‌ଟା କେନ୍ତା ସଫା ହଉଛି। 7 ଦିନ ପରେ ବି ଭଲ୍ ରିଜଲ୍ଟ ଆସ୍‌ବା। ବେଲେ ପେଟ୍ ସଫା ହେଲା ପରେ ବି ଅଭ୍ୟାସକେ କରୁଥିବାର୍ କଥା, ବୁଝିଲେ କି? ବେଲେ ଯେନ୍‌ମାନଙ୍କର ପେଟ୍‌ର ପୁରୁଣା ସମସ୍ୟା ଅଛେ, ଡାଇବେଟିସ୍ ଅଛେ, କନଷ୍ଟିପେସନ୍ ଅଛେ, ତାପରେ ଏସିଡ଼ିଟି ମାନେ ହେସି, ବେଲେ ବାନ୍ତି ହେଇଯାଉଥିସି, କମ୍ ଖାଇଲେ ଦଗଦ୍ ହେଇଯାସି, ଦଗଦ୍ ଅନ୍ତା ଢୋକେ ଆନୁଥିସି ଯେନ୍, ଏ ସମସ୍ୟା ବି ଟିକେ ଏଥିରେ ଠିକ୍ ହେଇଯିବା, ବୁଝିଲେ କି? ବେଲେ ଇ ଅଭ୍ୟାସଟା କାଣା ଏ, ଆମେ ଇହାଦେ ଶିଖ୍‌ମା। କିନ୍ତୁ ଗୁଟେ କଥା ମନେ ରଖ୍‌ବେ, ଯଦି ଯାହାକେ ବହୁତ ଅସୁବିଧା ହଉଛେ କଲା ବେଲେ, ବେଲେ ଅଭ୍ୟାସ ବନ୍ଦ କରିଦେବେ ଆର୍ ଗୁଟେ ଯୋଗ୍ୟ ଯୋଗ ଶିକ୍ଷକକେ ପଚରାବେ, ଯେନ୍‌ମାନେ ବହୁତ ଅଭ୍ୟାସ କରିଛନ୍ ବହୁତ ବରଷ ହେଲାନୁ, ସେମାନଙ୍କୁ ପଚରାବେ ଯେ ଏଇଟା କରିପାରମି କି ନି ପାରମି ବୋଲିକରି। ଯେହେତୁ ସବୁ ଆସନକେ ସଭେ ନି କରିପାରନ୍, ସମକର ଲାଗି ସବୁ ଆସନ ଠିକ୍ ନାଇଁସି। ବେଲେ ଏଇଟା ଯେନ୍‌ମାନେ ସୁସ୍ଥ ଅଛନ୍ ସେମାନେ ତ ନିହାତି କରିପାରବେ। ଯେନ୍‌ମାନଙ୍କର ହାର୍ଟର ପ୍ରୋବ୍ଲେମ୍ ଅଛେ, ହୃଦୟର କିମ୍ବା ପେଟ୍‌ର ପେପ୍ଟିକ୍ ଅଲସର୍ ଅଛେ, ପେଟ ଘା ମାନେ ଏନ୍ତା ସମସ୍ୟା ମାନେ ଅଛେ, ସେମାନେ ଟିକେ ତାକି ତର୍କି କରି ଅଭ୍ୟାସ କରବେ ଆରୁ ମାଷ୍ଟରକେ ପଚରି କରି ଅଭ୍ୟାସ କରବେ ଯେ ଭଲ୍ ହେବା। ଆସୁନ୍, ଇ ଅଭ୍ୟାସ ମାନଙ୍କୁ ଆମେ ଶିଖ୍‌ମା। ହରି ଓମ୍, ନମସ୍କାର। ତାଡ଼ାସନର ଅଭ୍ୟାସ ଲାଗି ଦୁହି ଆଙ୍ଗୁଠମାନକୁ ଛନ୍ଦି ନେଇକରି ମୁଡ୍ ଉପରକେ ନଉନ୍, ଆରୁ ଧୀରେ ଧୀରେ ଶ୍ୱାସ ନେଇକରି ଡିଡି ହେଇଯାଉନ୍, ଆରୁ ହାତର ପାପୁଲିକେ ଆକାଶ ଆଡ଼କେ ବହୁତ ଜୋରରେ ଟାଣୁନ୍। ଫେର୍ ଶ୍ୱାସ ଛାଡ଼ିକରି ତଲକେ ଆସୁନ୍। ଏନ୍ତା ଆମେ ପାଞ୍ଚ ଥର କର୍ମା। ଶ୍ୱାସ ନଉନ୍, ଚଟପଟାନୁ ଟାଣୁନ୍, ଶ୍ୱାସ ଛାଡ଼ିକରି ଧୀରେ ଧୀରେ ତଲକେ ଆସୁନ୍। ଶ୍ୱାସ ନେଇକରି ଟାଣୁନ୍, ମୁହଁକେ ଢିଲା ରଖୁନ୍, ବେକକେ ଢିଲା ରଖୁନ୍, ହାତ ଢିଲା ନାଇଁ ରଖୁନ୍। ଶ୍ୱାସ ଛାଡ଼ିକରି ଧୀରେ ଧୀରେ ତଲକେ ଆସୁନ୍। ଶ୍ୱାସ ନଉନ୍, ଟାଣୁନ୍, ଡିଡି ହଉନ୍, ବହୁତ ଜୋରେ ଟାଣୁନ୍। ଶ୍ୱାସ ଛାଡ଼ିକରି ତଲକେ ଆସୁନ୍। ଇ ଅଭ୍ୟାସ କଲା ବେଲେ ସାମ୍ନାର କୌଣସି ଗୁଟେ ବିନ୍ଦୁକେ ଦେଖୁଥାଉନ୍। ଶ୍ୱାସ ନଉନ୍, ଟାଣୁନ୍, ଇନ ରହିଯାଉନ୍ କିଛି ସମୟ। ଯଦି ବାଲାନ୍ସ ଭଲ୍ ଅଛେ ବେଲେ ଉପରକେ ଦେଖୁନ୍, ହାତର ଆଡ଼କେ, ଶ୍ୱାସ ଛାଡ଼ିକରି ପଲେଇ ଆସୁନ୍। ବର୍ତ୍ତମାନ ଦୁଇ ଗୋଡ଼କେ ଫେର୍ କେଟେଇ ଦଉନ୍, ଆର୍ ରେଲ୍ ଲାଇନ୍ ବାଗିର୍ ପାଦକେ ରଖ୍‌ବେ, ପାଦକେ ଫେର୍ କେଟାନି କରବେ। ଆଉ ତାପରେ ତିର୍ଯକ୍ ତାଡ଼ାସନର ଅଭ୍ୟାସ ଲାଗି ଫେରି ଆମେ ଦୁହି ଆଙ୍ଗୁଠିମାନକୁ ଛନ୍ଦି କରି ଉପରକେ ନେଇଯିମା। ଫେର୍ ଶ୍ୱାସ ଛାଡ଼ିକରି ପହେଲା ଆମେ ଡେବ୍ରି ଆଡ଼୍ ଢଲାମା ଅଣ୍ଟା ଠାନୁ। ଶ୍ୱାସ ନେଇକରି ଫେର୍ ମଝିକେ ପଲେଇ ଆସ୍‌ମା। ଶ୍ୱାସ ଛାଡ଼ିକରି ଭୁଜନି ଆଡ଼କେ ଢଲାମା। ହଁ, କହୁଣି ସିଧା ରଖିଥିମା, ମୁହଁ ଢିଲା ରଖିଥିମା। ଶ୍ୱାସ ନେଇକରି ମଝିକେ ଆସ୍‌ମା। ଶ୍ୱାସ ଛାଡ଼ିକରି ଡେବ୍ରି ଆଡ଼କେ ଯେତେ ଆପଣଙ୍କର ଦ୍ୱାରା ହେଇପାରବା ସେତ୍କି ଢଲାବେ, ଜହ ଢଲାଲେ ବି ଭଲ୍ ନି ହେସେ। ଶ୍ୱାସ ନେଇକରି ମଝିକେ, ଶ୍ୱାସ ଛାଡ଼ିକରି ଭୁଜନି ଆଡ଼କେ। ଯଥାସମ୍ଭବ ଶକ୍ତି ଅନୁଯାୟୀ କର୍ମା। ଜହ ଜବରଦସ୍ତି କରବାର ଦରକାର ନାଇଁନ। ଶ୍ୱାସ ନେଇକରି ମଝିକେ, ଶ୍ୱାସ ଛାଡ଼ିକରି ଡେବ୍ରି ଆଡ଼, ଶ୍ୱାସ ନେଇକରି ମଝିକେ, ଶ୍ୱାସ ଛାଡ଼ିକରି ଭୁଜନି ଆଡ଼। ଆଣ୍ଠୁ ସିଧା ଥିବା, ପାଦ ପରିବର୍ତ୍ତନ ନି କରୁଁ। ଶ୍ୱାସ ନେଇକରି ମଝିକେ, ଶ୍ୱାସ ଛାଡ଼ିକରି ଫେର୍ ଡେବ୍ରି ଆଡ଼। ମୁହଁ ଢିଲା ଥିବା, ହାତ ସିଧା ରହେବା। ଶ୍ୱାସ ନେଇକରି ମଝିକେ, ଶ୍ୱାସ ଛାଡ଼ିକରି ଭୁଜନି ଆଡ଼। ବେସ୍, ଶ୍ୱାସ ନେଇ ମଝିକେ, ଶ୍ୱାସ ଛାଡ଼ି ଡେବ୍ରି ଆଡ଼କେ। ଶ୍ୱାସ ନେଇ ମଝିକେ, ଶ୍ୱାସ ଛାଡ଼ିକରି ଭୁଜନି ଆଡ଼କେ। ଶ୍ୱାସ ନେଇ ମଝିକେ। ବର୍ତ୍ତମାନ କଟି ଚକ୍ରାସନର ଅଭ୍ୟାସ ଲାଗି ହାତକେ କାନ୍ଧ ଉଚ୍ଚତାରେ ବିସ୍ତାର କରିଦଉନ୍ ଆର୍ ଗୋଡ଼ ଆର୍ ଟିକେ ଫେର୍ କେଟେଇ ଦଉନ୍। ଶ୍ୱାସ ଛାଡ଼ିକରି ଡେବ୍ରି ଆଡ଼କେ ମୁରକୁଟୁନ୍। ଆର୍ ପଏ ଆଡ଼କେ ଦେଖୁନ୍, ପଏ ଆଡ଼ୁ କରି ଭୁଜନି ରେଡ଼ିକେ ଦେଖବାର୍ ଲାଗି ଚେଷ୍ଟା କରବେ। ଶ୍ୱାସ ନେଇକରି ମଝିକେ ଆସୁନ୍, ଡେବ୍ରି ହାତ ଡେବ୍ରି ଆଡ଼କେ ଟାନୁନ୍, ଭୁଜନି ହାତ ଭୁଜନି ଆଡ଼କେ ଟାନୁନ୍। ଶ୍ୱାସ ଛାଡ଼ିକରି ଭୁଜନି ଆଡ଼କେ ମୁରକୁଟିବେ। ଡେବ୍ରି ହାତ ଭୁଜନି ଖନ୍ଦ ଉପରେ ଆର୍ ଭୁଜନି ହାତ ପଛ୍ ଆଡ଼ୁ କରି ଅଣ୍ଟା ପାଖେ ରହେବା। ଶ୍ୱାସ ନେଇକରି ମଝିକେ ଆସୁନ୍, ଶ୍ୱାସ ଛାଡ଼ିକରି ଭୁଜନି ହାତ ଡେବ୍ରି ଖନ୍ଦ ଉପରେ। ବେସ୍, ଶ୍ୱାସ ନେଇକରି ମଝିକେ, ଶ୍ୱାସ ଛାଡ଼ିକରି ଡେବ୍ରି ହାତ ଭୁଜନି ଖନ୍ଦ ଉପରେ। ବେସ୍, ଶ୍ୱାସ ନେଇକରି ମଝିକେ, ଶ୍ୱାସ ଛାଡ଼ିକରି ଡେବ୍ରି ଆଡ଼କେ ମୁରକୁଟୁନ୍। ଶ୍ୱାସ ନେଇକରି ମଝିକେ, ଶ୍ୱାସ ଛାଡ଼ିକରି ଭୁଜନି ଆଡ଼କେ ମୁରକୁଟୁନ୍। ମୁରକୁଟିଲା ବେଲକେ ଆପଣ ହାତ ଦ୍ୱାରା ଖନ୍ଦକେ ଟେଲଘାବାର୍ ଲାଗି ଚେଷ୍ଟା କରୁନ୍ ଟିକେ। ଫେର୍ ଶ୍ୱାସ ନେଇକରି ମଝିକେ ଆସୁନ୍। ଶ୍ୱାସ ଛାଡ଼ିକରି ଭୁଜନି ଆଡ଼କେ। ହାତ ଦ୍ୱାରା ଖନ୍ଦକେ ଟେଲଘାଉନ୍ ଟିକେ, ଯାହାଫଳରେ ଜହ ଟିକେ ମୁରକୁଟି ହେବା। ଏନ୍ତା ଅଭ୍ୟାସ କିଛି ସମୟ କଲା ପରେ ଫେର୍ ଶ୍ୱାସ ଛାଡ଼ିକରି ତଲକେ ଆସୁନ୍। ଗୋଡ଼ ପାଖେ ପାଖେ କରି ଆଖି ବନ୍ଦ କରି ବିଶ୍ରାମ କରୁନ୍। ଟିକେ ଥାକୁନ୍। ଶ୍ୱାସର ନିଘା କରୁନ୍। ପୁରା ଶରୀରକେ ଢିଲା କରୁନ୍।